ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରଛେଁ ମୋର୍ ବ୍ଲଗ୍କେ। ଆଉ ଆଜି ଦିନ ହଉଛେ ଗୁରୁବାର, ଆଉ ତାରିଖ ହଉଛେ 22। ଆଉ ଆଜି ଇଟା ମୋର୍ ସକାଲର୍ ସବୁ କାମ୍ ସାରିଲିନ। ଆଉ ଆଜି ପଡ଼ିଛେ ଗୁରୁବାର, ସୁଦଶା ବ୍ରତ, ତ ସବୁ କାମ୍ ସାରିକିରି ଇଟା ମୁଇଁ ବାହାରେ ଝୁଟି ଦଉଛେଁ। ଆଉ ପହେଲା ମୁଇଁ ବାହାରେ ଝୁଟି ଦଉଛେଁ, ତାପରେ ଭିତରେ ଦେମି। ତ ବାକି ମଗଶିର୍ ମାସର୍ ଗୁରୁବାର ମାନକୁ ଯେନ୍ତା କରସନ୍, ଇଟା ବି ହେନ୍ତା କରସନ୍। ତାପରେ ଝୁଟି ଦେଇ ସାରିଲା ପରେ ଇଟା ମୁଇଁ ବାହାରେ ମୁଇଁ ପୂଜା କରୁଛେଁ, ଯେନ୍ଟା କି ଆମେ ଲକ୍ଷ୍ମୀଙ୍କୁ ବରଣ କରିକିରି ଭିତରକେ ନେସୁଁ। ତ ସେଟା ହେନ୍ତା ଫୁଲ ଚନ୍ଦନ କରିକିରି ମୁଇଁ ପୂଜା କରୁଛେଁ ଦୀପ ଜଲେଇକିରି। ତାପରେ ଇଟା ମୁଇଁ ଭିତରେ ସବୁ ରେଡ଼ି କରି ସାରିଲା ପରେ ମୁଇଁ ମା ଲକ୍ଷ୍ମୀଙ୍କୁ ଇଟା ମୁଇଁ ଗଧଉଛେଁ, ପଞ୍ଚ ଦଗ୍ଧରେ ଦେଇକିରି, ଯେନ୍ଟା ଆମର୍ ଗୁରସ୍, ମହୁ, ଘିଅ, ଚନ୍ଦନ, ହଲ୍ଦି ସବୁ ଦେଇକିରି ଆଉ ଗଙ୍ଗାଜଳ ପକେଇକିରି ସବୁ ଗଧେଇକିରି ଇଟା ନୂଆ କପଡ଼ା ପିନ୍ଧେଇକିରି ମା ଲକ୍ଷ୍ମୀଙ୍କୁ ବସା ହେସି। ଆଉ ମୁଇଁ ଘରର୍ ପୂଜା ବି ଆଗରୁ କରିସାରିଦେଲିନ। ତାପରେ ଇଟା ମା ଲକ୍ଷ୍ମୀଙ୍କର୍ ପୂଜା କରୁଛେଁ। ତ ଖଟ୍ଲି ପକେଇଦେଲି, ତାର୍ ଉପରେ ମୁଇଁ ନୂଆ କପଡ଼ା ଦେଇଦେଲି। ଆଉ ଦୀପ କଲସ ବସାମି, ତାପରେ ଦୀପ ଜଲେଇ ସାରିଲା ପରେ ମା ଲକ୍ଷ୍ମୀଙ୍କୁ ବସାମି। ତାପରେ ମୁଇଁ ଏନ୍ତା ଖଟ୍ଲି ଉପରେ ମୁଇଁ ଚାଉଲ୍ ଦଉଛେଁ, 10 ଥର୍ ଦେସିଁ। ଆଉ ଲକ୍ଷ୍ମୀଙ୍କର୍ 10ଟା ସବୁ ଦୁବ ଚାଉଲ ସବୁ, ତ ସେନ୍ତା ମୁଇଁ ଚାଉଲ୍ ପୁଞ୍ଜି ବି 10 ଥର୍ ଦେସିଁ। ତାପରେ ମା ଲକ୍ଷ୍ମୀଙ୍କୁ ବସଉଛେଁ। ଆଉ ମା ଲକ୍ଷ୍ମୀଙ୍କୁ ବସେଇ ସାରିଲା ପରେ ତାପରେ ସିନ୍ଦୁର ଚନ୍ଦନ କରମି, ତାପରେ ଫୁଲ ମଖାମି। ତାପରେ ଇଟା ଦୁବ 10ଟା ନେଇକିରି ମୁଇଁ ବର୍ତକେ ବାନ୍ଧି ଦେଇଛେଁ। ଆଉ ଆଜକାଲି ମିଲୁଛେ ବର୍ତ ଗଣ୍ଠି ପକାଲାଟା, ତ ସେଟା ମୁଇଁ ଆନି ଆଏସି। ଆଉ ଇଟା ଆଲତି କରିଦଉଛେଁ। ଆଉ ତାପରେ ବାଲଭୋଗ୍, ପହେଲା ବାଲଭୋଗ୍ କରୁଛେଁ, ତାପରେ ଯାଇକିରି ଫେର୍ ବାକିଟା ମଡ଼ା କାକରା କଲେ ଯାଇକିରି ମୁଇଁ ବର୍ତ ଛଡ଼ାମି ସେତ୍କି ବେଲ୍କେ। ତ ଦେଖୁନ୍, ମୋର୍ ପହେଲା ପୂଜାଟା ସରିଗଲା। ତାପରେ ଇଟା ତାର୍ ବାପା ବି ବହି ଗାଉଛନ୍, ଲକ୍ଷ୍ମୀଙ୍କର୍ ବହି। ତ ତାଙ୍କୁ ବି ଟିକେ ମୁଇଁ ସୁଟ୍ କରିଦେଲି। ଆଉ ଇଟା ମୁଇଁ ଇହାଦି ଖିରି ବନଉଛେଁ। ତ ଇଟା ଘିଅ ନେଇଯାଇଛେଁ, ଗୁଆ ଘିଅ, ଘରର୍ ବନାଲାଟା, ତ ସେଟା ମୁଇଁ ଦେଇ ଦେଇଛେଁ ଚାମଚେ ବାଗିର୍। ଆଉ ଟିକେ ଗରମ୍ ହେଇଗଲା ପରେ ମୁଇଁ ଇନୁ ଦେମି ଚିନି। ଚିନି ଏନ୍ତା 2 ଚାମଚ ଭେରକି ମୁଇଁ ଦଉଛେଁ। ଆଉ ଚିନି ଟିକେ ଲାଲ୍ ହେଇ ଆସ୍ବା କି ସେଥି ମୁଇଁ କ୍ଷୀରି ଚାଉଲ୍କେ ଦେମି ଆଉ ଟିକେ ବେଗିର୍ ଭାଜ୍ମି, 2-3 ମିନିଟ୍ ବାଗିର୍ ଏଟାକେ ଭାଜ୍ମି। ଆଉ ଏନ୍ତା କରି କ୍ଷୀରି ରାନ୍ଧ୍ଲେ ବି ବହୁତ୍ ଭଲ୍ ଲାଗ୍ସି। ଆଉ ଏଟା ଯେନ୍ କ୍ଷୀରି ପତ୍ର କହେସନ୍, ତ ସେଟା ମୁଇଁ ଦଉଛେଁ, ଅନ୍ନପୂର୍ଣ୍ଣା ପତର୍ ସେଟା। ତ ସେଟାକେ ମୁଇଁ ଇଟା ଗୁଟେ ଆନିଥିଲି ଆଉ ଏଟା ଦେଇ ଦେଇଛେଁ, ବହୁତ୍ ବଢ଼ିଆ ବାସ୍ନା ହେସି। ଆଉ ଏଇଟା ମୁଇଁ 2-3 ମିନିଟ୍ ବାଗିର୍ କ୍ଷୀରି ଚାଉଲ୍କେ ଭାଜ୍ମି, ତାପରେ ଯାଇକରି ପାଣି ଦେଇକରି ମୁଇଁ ଇଟା ସିଝାମି। ଆଉ ଚିନି ଯେନ୍ ଲାଲ୍ ହେସି, ସେଟା କଲର୍ ଟିକେ ବି ଆଏସି ଆଉ ଭଲ୍ ଲାଗ୍ସି ଏନ୍ତା ଭାଜିକିରି କଲେ କ୍ଷୀରିକେ। ତାପରେ ଏଇଟା ମୁଗ ମଡ଼ା ବନାମି, ତ ମୁଗ ଏଇଟା ମୁଇଁ ନେଇଛେଁ ଅଧା କେଜି, ଆଉ ସେଟାକେ ମୁଇଁ ଗ୍ରାଇଣ୍ଡିଙ୍ଗରେ ପିସି ଦଉଛେଁ। ତ ଏଇଟା ସବୁ ସକାଲୁ ବୁତରେଇ ଦେଇଥିଲି ମୁଇଁ ଗାଧିକିରି ଆଇଲା ପରେ। ଆଉ ମୁଗଟା ବହୁତ ଜଲ୍ଦି ବୁତରି ଯାଏସି। ତ ସେଥି ମୁଇଁ ଚିନି ଦେଇ ଦେଇଥିଲି ମୁଗ ସାଙ୍ଗେ, ଆରୁ ଇଲାଚି ବି ଦେଇ ଦେଇଥିଲି ବାଟ୍ଲା ବେଲ୍କେ। ତାପରେ ଇନୁ ପାଣି ଟିକେ ଦେଇ ଦେଇଛେଁ ଡେକ୍ଚିରେ, ଆଉ ଟିକେ ଗରମ୍ ହେଲା ପରେ ଏଇଟା ମୁଇଁ ଆମର୍ ମୁଗ ପେଷ୍ଟକେ ମୁଇଁ ଦେଇଦେଲି। ଆଉ ଏଟାକେ ଆମେ ତିଖ୍ରି ବାଗିର୍ ଘାଣ୍ଟମା। ପାଣି ବେଶୀ ଦିଆ ନାଇଁ ଯାଏ, ଆଉ ବେଶୀ ପାଏନ୍ ଦେଲେ ପାନିଆ ହେଇଯିବା, ଆଉ ଏଟାକେ ତାପରେ ମଡ଼ା ଭଲ୍ ନାଇଁ ବନେ, ତ ସେ ଜାନିକିରି ମୁଇଁ ପାଣି ଦଉଛେଁ। ଇନୁ 2 ଗ୍ଲାସ୍ ବାଗିର୍ ପାଣି ଦେଇଛେଁ, ଆଉ ଚିନି ଆଉ ଟିକେ ଲାଗ୍ବା ବାଗିର୍ ଲାଗ୍ଲା, ତ ଫେର୍ ଟିକେ ଏଇଟା ମୁଇଁ ଦେଇ ଦଉଛେଁ। ତାପରେ ସିଆଡ଼େ କ୍ଷୀରିକେ ବି ମୁଇଁ ଟିକେ ଟିକେ ଦେଖି ଦଉଛେଁ, ସିଝଲା କି ନାଇଁ ସିଝଲା ବୋଲି। ତ ସିଆଡ଼େ ମୁଇଁ କ୍ଷୀରିକେ ବସେଇ ଦେଇଛେଁ, ଆଉ ଇଆଡ଼େ ମୁଇଁ ମୁଗ ତିଖ୍ରି ଘାଣ୍ଟୁଛେଁ, ଆଉ ଏଥି କେଶର କଲର୍ ଟିକେ ବି ଦେଇ ଦେଇଛେଁ ଟିକେ। ମୁଗଟା କାଣା କି ଧୁଇ ଦେବ କି ତାର୍ କଲର୍ ପଲେଇ ଯାଏସି, ଆଉ ପୁରା ଟିକେ ଶୁଖା ଦିଶସି। ତ ମୁଇଁ କେଶର କଲର୍ ଟିକେ ଦେସି ବେଲି, ଟିକେ କଲର୍ ଦିଶବା ବୋଲି, ଭଲ୍ ଦିଶବା ବୋଲି, ତ ସେଟା ବି ଟିକେ ବେଗି ଦେଇ ଦେଇଛେଁ। ଆଉ ଆମର୍ ଜତ୍ନି ବି ହେଇଗଲା ମୁଗର। ତ ଦେଖୁନ୍, କେଶର କଲର୍ ଲାଗି ବୋଲି ଟିକେ କଲରଫୁଲ୍ ଦିଶଛେ। ଆଉ ଇଟା ଥଣ୍ଡା ହେବା ଲାଗି ମୁଇଁ ପଙ୍ଖା ତଲେ ଟିକେ ଥୁଇଦେମି। ଟିକେ ଥଣ୍ଡା ହେଇଗଲେ ଟିକେ ଭଲ୍ ହେଇକିରି କରିହେବା, ବହୁତ ଗରମ ଅଛେ। ତ ତାପରେ ଇଆଡ଼େ କ୍ଷୀରି ବି ହେଇଗଲାନ, ତ ମୁଇଁ ଇଟା ଡେକ୍ଚିରେ ଦେଇ ଦଉଛେଁ। ତାପରେ ମୁଇଁ ଡେକ୍ଚିରେ ନ ଫେର୍ ବସାମି। ଆଉ ଏଥି ମୁଇଁ ଇଲାଚି ଆଉ ଚିନିକେ ପେଷ୍ଟ କରିଦେଇଥିଲି, ତ ସେଟାକେ ମୁଇଁ ଦେଇଦେଲି ଇଟା। ତାପରେ ଚିନି ଇନୁ ଦେଇଦେଲି, 2 ଗିନା ବାଗିର୍ ହେବା ଚିନି ଦେଇ ଦଉଛେଁ ଇଟା। ତାପରେ ଇନୁ ଗୁରସ୍କେ ଫୁଟେଇକି ରଖିଥିଲି, ତ ଗୁରସ୍କେ ଦେଇଦେଲି। ତାପରେ କାଜୁ ଦେଇଦେଲି। ଆଉ ସବୁ ଦେଇ ସାରିଲା ପରେ ଏଟାକେ ଟିକେ ଫୁଟବାର୍କେ ଦେମି। ସିଆଡ଼େ ଆମର୍ ଜତ୍ନି ବି ଥଣ୍ଡା ହେଇଗଲାନ, ତ ସେଟାକେ ଇହାଦେ ମୁଇଁ ଗଢ଼ମି। ଆଉ ଇଟା ନଡ଼ିଆକେ ବି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ଆଉ ଇଟା ଟିକେ କଢ଼େଇରେ ଭାଜି ଦେଇଛେଁ ନଡ଼ିଆକେ। ଆଉ ତାପରେ ଏନ୍ତା ମଡ଼ା କଲା ପୁର ଭରିକିରି ମଡ଼ା ବନେଇ ଦଉଛେଁ। ଆଉ ମଡ଼ା ଯେନ୍ତା ବନାସନ୍ ତ ଜାନିଛନ୍। ଆଉ ଇଟାକେ ମୁଇଁ ସେନ୍ତା ଏନ୍ତା ଗିନା ବାଗିର୍ କରିକିରି ନଡ଼ିଆ ପୁର ଦେଇକିରି ମୁଇଁ ଇଟା ପହେଲା ଗୁଡ଼ାଦୁ ଆଘ ଗଢ଼ି ଦଉଛେଁ। ତାପରେ ସିଆଡ଼େ ତେଲ କଢ଼େଇ ବସେଇ ଦେଇଛେଁ। ଆଉ ପହେଲା ପୂଜା କରବାର୍ ଭେରକ ବନେଇଛେଁ। ଆଉ ତାପରେ ଖିରି ସିଆଡ଼େ ହେଇଗଲାନ, ତ ମଡ଼ା ଇଆଡ଼େ ହେଇଗଲେ ମୁଇଁ ଖିରି ଆଉ ମଡ଼ାକେ ଲକ୍ଷ୍ମୀଙ୍କର୍ନୁ ପୂଜା କରିଦେମି। ତାପରେ ଫେର୍ ବାକି ରନ୍ଧାବଢ଼ା କର୍ମି। ତ ଥରେ ଥି ମୁଇଁ ଇନୁ ପାଞ୍ଚଟା ଛଅଟା ଦେଇ ଦେଇଛେଁ। ଆଉ ମୁଗ ମଡ଼ାଟା ବହୁତ୍ ବଢ଼ିଆ ଲାଗ୍ସି। ଆଉ ଦେଖ୍ବେ, ପୁରା ଲାଲ୍ ଲାଲ୍ ପୁରା ଏଟାକେ ଛାନ୍ମା। ଆଉ ମୁଗ୍ ମଡ଼ା ବନାଲେ ମୋର୍ ବାପାକେ ସୋର୍ ପଡ଼୍ସି, କାଁ କରବେ, ବହୁତ୍ ଭଲ୍ ପାଆନ୍ ମୁଗ୍ ମଡ଼ା। ତ କାଁ କର୍ମା, ସେ ତ ଆଦି ଆଉ ନାଇଁନ ନ। ଏନ୍ତା ଜିନିଷ୍ ମାନେ ବନାଲେ ଟିକେ ଭଲ୍ ସୋର୍ ପଡ଼୍ସି। ତ ଦେଖ୍ଲେ, ଲାଲ୍ ଲାଲ୍ ହେଇକିରି ପୁରା ଛାନି ହେଇଗଲା। ତ ଥରେ କରିସାରିଲା ପରେ ଇଟା ମୁଇଁ ଫେର୍ ଥରେ ଇଟା ଦେଇଦେଲି। ଆଉ ସବୁ ସରଲା ପରେ ଇଟା ଫେର୍ ମୁଇଁ ମୁଗ ମଡ଼ା ଆଉ ଆମର୍ ଖିରିକେ ମୁଇଁ ଲକ୍ଷ୍ମୀଙ୍କର୍ନୁ ଭୋଗ ଲଗେଇଦେମି ଆଉ ବର୍ତକେ ଚଢ଼େଇଦେମି। ତାପରେ ଇଟା ମୁଇଁ ବହି ପଢ଼ି ଦଉଛେଁ, ଆଉ ବହି ପଢ଼ି ସାରିଲା ପରେ ମୁଇଁ ବର୍ତକେ ବି ଲକ୍ଷ୍ମୀଙ୍କର୍ନୁ ଇଟା ଚଢ଼େଇଦେଲି। ତାପରେ ତାପରେ ଇଟା ମୋର୍ ରନ୍ଧାବଢ଼ା ବି ସରିଗଲାନ, ତ ମୁଇଁ ଭାତ, ଡାଲି, ତରକାରୀ ଯାହା ବି ରାନ୍ଧିଥିଲି, ଇଟା ଫିର୍ ସେ ଭୋଗ ଲଗେଇ ଦଉଛେଁ। ଆଉ ସେ ରାନ୍ଧ୍ଲାଟା ମୁଇଁ ଆଉ ନାଇଁ ଭିଡ଼ିଓ କରିନ, ତ ଆଜିକା ଲେଟ୍ ବି ହେଇଥିଲାନ, ଆଉ ନାଇଁ ଦେଖେଇନ ସେଟା। ସବୁଦିନ ସେଇଟା କେତେ ଦେଖାମି ବେଲି। ଆଉ ତ ଇଟା ମୁଇଁ ଭୋଗ ଲଗେଇ ଦଉଛେଁ। ତାପରେ ମୋର୍ ପୂଜା ବି ଇନୁ ସର୍ଲା। ତ ସମକୁ ଖାନା ପିନା ବି ଦେଇଦେମି, ଟାଇମ୍ ହେଲାନ। ଆଉ ଦେଖୁନ୍, ମୋର୍ ପୂଜାଟା ମୁଇଁ କେନ୍ତା କରିଛେଁ ଟା। ତ ଠିକ୍ ଅଛେ, ରହେଲି, ନମସ୍କାର।